ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମର୍ ବାଟର୍ ସକାଲ ତ କିଛି ଇ ପ୍ରକାର ପଉଛେ, ଆପଣମାନଙ୍କର ସକାଲ କେନ୍ତା ପଉଛେ ଜରୁର ସେ କହେବେ। ସବୁ ବାଟେ କୁହୁଡ଼ି କୁହୁଡ଼ି ତଲେ ନା ପୁରା ଗ୍ରୀନ୍ ଗ୍ରୀନ୍ ପୁରା ଦେଖବାର୍ ଲାଗି କିନି ମନ୍ ବହୁତ ଖୁସି ହେଇଯାଏସି। ତ ସକାଲୁ ଉଠଲା ପରେ କିନି ମୁଇଁ ଯାଇଥିନି ଏଟା ରୋଡ୍ ବାଟ୍କେ, ମାନେ ବ୍ରସ୍ ଘଷବାର୍ ଲାଗି। ଆମେ ରୋଡ୍, ଆମେ ନାଇଁ, ପ୍ରାୟ ମୁଇଁ ଟିକେ ଯାଏସିଁ ହିଆଡ଼େ ବୋଲ ତ। ତ ମୁଇଁ କିନି ଆଏଜ୍ ଚାଲି ନାଇଁ ପାରୁଥିଲି, ତ ହେଥିର୍ ଲାଗି କିନି ଅଂଶିକା କାଣା କରିଥିଲେ, ମୁଇଁ ଭାଗେ ଉଜେଇ ଦେନି, ଆରୁ ସେ ବେଲା ମୁଇଁ ଭାଗେ ଉଜାମି ବୋଲିକରି, ତ ହଁ, ତୁ ଉଜା ହେନ୍ତା ହେଲେ ବେନି। ତାର୍ପରେ ମୁଇଁ କିଛି ଭିଡିଓ ନାଇଁ କଲି, ଗଧା ବୁଡ଼ା କନି, ଛୁଟେ ଛୁଟେ କରି ଆଏଜ୍ ଚାଲୁଛେଁ, ବିଲକୁଲ ଚାଲି ନାଇଁ ପାରବାର୍। ଇନ ମୁଗଫୁଲି ଦୁରା ଥିଲା, କାଲି ରାତି ଆମେ ସିଝେଇଥିଲୁଁ, ମାନେ ସେ ମୋର୍ ଯେନ୍ ଡେଢ଼ ଶାଶ୍ ଘରେ କିନି, ଯେନେ ଆସିଥିଲେ କି ଆମର୍ ଘରକେ, ହେ ଡେଢ଼ ଶାଶ୍ ଘରେ କିନି ଏଟା ମୁଗଫୁଲି ପଠେଇ ଦେଇଥିଲେ ଲକ୍ଷ୍ମୀ ବସ୍ରେ, ତାକର୍ ଗାଁରୁ ଡାଇରେକ୍ଟ ଆସି ଆମର୍ ଗାଁକେ। ତ ଇଟା ମୁଗଫୁଲି ପଠେଇ ଦେଇଥିଲେ, ତ କାଲି ସନ୍ଧ୍ୟାରେ ଆମେ ସିଝେଇଥିନୁ, ତ ହେଟା ଦୁରା ବାଗି ଥିଲା, ତ ସକାଲେ ଏଇଟା ମୁଗଫୁଲି ଦୁରା ବାଗି ଖାଇଲି। ଆରୁ ଏଜ୍ କିନି ଯେତେବେଲେ ମୁଇଁ ସକାଲେ ଉଠଲି, ତାପରେ ବ୍ରସ୍ ଘଷଲି, ବ୍ରସ୍ ଘଷି ସାରଲା ପରେ କିନି ଗଧା ବୁଡ଼ା କର୍ମି, ତାର୍ ଆଗରୁ ଭିଡିଓ ଟିକେ ଏଡିଟ୍ କରିଦେସି, ଏକ୍ସପୋର୍ଟ ମାରିକରି ଗଧା ବୁଡ଼ା କର୍ମି ବେନି। ଆୟୁ ଚାହା ବନାଲା, ତାର୍ ତାର୍ ବଲ ତ ଜୁଏ ଧରାଲା ଆରୁ ଚାହା ବନାଲା। ତ ସେତେବେଲକେ କିନି ଏତେ ବତରେ ମତେ ପେଟ୍ ଦୁଖଲା ଯେ କିନି ପୁରା ଢେଣା ହେଇଗନି ମୁଇଁ, ଜାନିଛ, ଇଛନ୍ ଏଖା ମର୍ମି ଏନ୍ତା, ଜାନିଛ, ପୁରା ମାନେ ଏତେ ଜୋରସେ ଯେ କି ମୁଇଁ ଚାହା ବି ନାଇଁ ପିଇଥିଲି। ତ ପହେଲା ମୁଗଫୁଲି ଦୁଇଟା ବାଗି ଖାଇଲି, ତାର୍ପରେ ଇନ ଚାହା ଟିକେ ବି ବନାଲି। ଯେତେବେଲେ ଚାହା ବନାଲି କିନି, ସେତେବେଲକେ ଆମର୍ ଯେନ୍ ଜୁଏଟା ଯେତେ ବତରେ ଧରୁଥିଲା, ମୋର୍ ଯେନ୍ କାଣା କହେସନ୍ ହେଟା, ମୋର୍ ସସ୍ପେନ୍ଟା ପୁଡ଼ିଗଲା, ଜାନିଛ। ଚାଉଲ୍ ଟିକେ ଧୁଇ ଯାଏସି ବେନି, ଚାହାକେ ବସେଇଦେଲି, ଆରୁ ଚାଉଲ୍ ଟିକେ ଧୁଇ ଆସ୍ଲି। ମୁଇଁ କିନି ଚାଉଲ୍କେ ବନେ ଦୁଇ ଚାର୍ ବୁଲ୍ ଧୁଇସି, ଆରୁ ଇନ କିନି ପତର୍ ପାଏନ୍ ମାନେ ପଡ଼ି ଯାଉଛେ। ମୁଇଁ ଗୁଟେ ଲୋକ୍ ଢାକ୍ମି ବେଲେ ତ ଢାକ୍ମି ଚୁଆଁକେ, ନା ହେଲେ କିନି କେନ୍ ବି ନା ଢାକନ୍, ପାଏନ୍ ଘିସ୍ସନ୍, ମେଲା କରି କରି ଛାଡ଼ି ଦେସନ୍। ତ ଗୁଟେ ଲୋକର୍ ଡ୍ୟୁଟି ଥୋଡ଼ି ନା କେ, ଯେନ୍ କାଢୁଛେ ସେ ଫେର୍ ଯେନ୍ତାଟା କେ ହେନ୍ତା ଢାକି ବି ଦେବାର୍ କଥା କିନି। ସବୁ ଲୋକ୍ ଯଦି କାମ୍ କରବେ ବେଲେ ବେଶୀ ବୋଝ ନାଇଁ ଲାଗେ, ହେ କିନି? ତ ଗୁଟେ ଲୋକ୍ ବାର୍ ବାର୍ ଢାକି ଆସୁଥିବା କେଁ? ତ ଇଆଡ଼କେ ଯେନ୍ତା ଆସ୍ନି ମୁଇଁ ଦେଖିନି ଯେ କିନି ସସ୍ପେନ୍ଟା ପୁଡ଼ି ଯାଇଥିଲା ନା, ଆରୁ ସେ ଯେନ୍ ପ୍ଲାଷ୍ଟିକ୍ ନାଇଁ କେଁ। ଆଏଜ୍ କାଁ ହେଲା ଯେ କିନି ଜୁଏ ପୁରା ଏତେ ଜୋରଦାର ଧରୁଛେ କିନି କହ ନାଇଁ ନା। ତାର୍ପରେ ଚାଉଲ୍ ନାଇଁ କେଁ ଇନ ଧୁଇ କରି ତ ଆନିଥିଲି, ସେଟାକେ ଚାଉଲ୍କେ ଲଗେଇଦେଲି। ଆରୁ ସବକର୍ ଲାଗି, ଏକ୍ଚୁଆଲି ଆମର୍ ଘରେ ସବକର୍ ଲାଗି ଗୁଟେ ଏତ୍କି ମାନେ ହେଇଯାଏସି। କହେସନ୍ ଯେ ଆମର୍ ଇନେ କିନି, "ବା, ହେତ୍କିଟା ଚଉଲ୍ ହେବା ନା ତମ ଘରକେ?" ତ ହେଇଯାଏସି ଆମ ଘରକେ। ତ ସସ୍ପେନ୍ଟା ପୁରା ପୁଡ଼ି ଯାଇଥିଲା, ଜାନିଛ, ସେ ରବର୍ଟା। ତ ତାପରେ କିନି ଏଟା ତପୁଥିଲା ବେଲକେ ମୁଇଁ ଇନ ପାଏନ୍ ଟିକେ ଦେଲି, ପାଏନ୍ ଦେଇକରି ଥଣ୍ଡା ହେଲା, ଥଣ୍ଡା ହେଲା ପରେ ମୁଇଁ ଚାହା ଟିକେ ବି ପିଇଲି। ଚାହା ବି ଅଣ୍ଟି ଯାଇଥିଲା ନାଇଁ, ଜାନିଛ। ତ ଚାହା ଟିକେ ଖାଲି ବସ୍ ଚାହା ପିଇଲି ଆର୍ ମୁଗଫୁଲି ଦୁଇ ଚାରିଟା ବାଗି ଖାଇନି, ବେଶୀ ନାଇଁ ଖାଇ। ତ ବସ୍ ସେଟା ଥିଲା କଥା। ସୋ ଫ୍ରେଣ୍ଡସ୍, ଚାହା ଟିକେ ପିଇଲି, ଏବେକା ରାନ୍ଧମି। ଆଜି କିନି ମାଖନ୍ ଡାଲ୍ ଟିକେ, ମୁନଗା ଡାଲ୍ ଟିକେ ରାନ୍ଧମି ବୋଲଛେଁ। ପୁଟଲ୍ ଅଛି କିନି, ମତେ ଇଚ୍ଛା ନାଇଁ ଲାଗବାର୍ ପୁଟଲ୍ ଭାଜବାକେ। ମତେ ପୁଟଲ୍ ତୁନ୍ କାଁ ଆଜି ଭଲ୍ ନାଇଁ ଲାଗବାର୍ ଯେ ମୁଇଁ ବି ନି ଜାନେ। ମତେ ବିଲକୁଲ ଇଚ୍ଛା ନାଇଁ ଲାଗବାର୍ ସେଟା ଭାଜବାର୍ ଲାଗି। ଦାଏଲ୍ ଟିକେ ଖାଲି ଖାଇଦେନି। ମୋର୍ ପାଦ୍ ପୁରା ଆଜ୍ ବେଙ୍ଗ୍ ବାଗି ହେଇକରି ଫୁଲିଛେ। ମାନେ ଛୁଟା ମୟୂର୍ ବାଗି ଚାଲୁଛେ ମୁଇଁ, ଜାନିଛ, ତଲେ ପାଦ୍ ମାଡ଼ି ନାଇଁ ହେବାର୍। ଆଜ୍ ମତେ ସିନାପାଲି ଟିକେ ଯିବାର୍ ଥିଲା, ବାକି ମୁଇଁ ନାଇଁ ଯାଇ ପାରଲି। କାଲି ଜାନିଛନ୍ ତ କାମ୍ ନାଇଁ ହେଲା, ତ ହେଥିର୍ ଲାଗି ନାଇଁ ଯାଇ ପାରନି। ତ କାଁ କରମି ଆରୁ, ସୋମବାର ଯିମି। ଆମର୍ ଇନ କିନି ଶନିବାର, କେନ୍ ଶନିବାର ଖୁଲା ଥିସି ତ କେନ୍ ଶନିବାର ବନ୍ଦ ବି ଥିସି କିନି। ତ ହେଥିର୍ ଲାଗି ଆରୁ ମୋର୍ ଗୋଡ଼୍ କାଏଁଥିଲେ ଏନ୍ତା ହଉଛେ ଯେ ମୁଇଁ ବି ବୁଝି ନାଇଁ ପାରବାର୍। ହଁ, ତ ଛାଡ଼ନ୍, ଚାଲନ୍ ଯିମା। କପଡ଼ା ଟିକେ ଅଖଲାମି ଆଏଜ୍, 2 ଦିନ୍ର କପଡ଼ା ଲତା ଅଛି। କାଲ୍କେ ତ ଲୋକ୍ ଆସ୍ବେ ଆମର୍ ଘର୍, ତ ଘରର୍ ସବୁ କାମ୍ କବାର୍ ବି ସାରବାର୍ ପଡ଼ବା ମତେ ଆଏଜ୍କେ ଆଏଜ୍। କେନର୍ ଲୋକ୍ କାଣା ମୁଇଁ କିନି ସରପ୍ରାଇଜ୍, ଏଟା ଖୁବ୍ ଜଲ୍ଦି ମୁଇଁ କହେମି। ଆରୁ କିନି ରନ୍ଧା ଘରର୍ କାମ୍ ବି ଆଏଜ୍ ମୁଇଁ ଫାଇନାଲି ମାନେ ସାରି କରାମି। ଆସୁନ୍ ଧାପକେ କିନି ମୁଇଁ କହେମି, ବଜାର୍ ଯାଇଛନ୍ ବେଲକି, ଆସୁନ୍ ଧାପକେ କହେମି ଯେ ଇଟା ଟିକେ ସାଇଡ୍ ଦିଅ ବାବୁ, ଆରୁ ମୁଇଁ ନୁଡ଼ା କଟା ଟିକେ ଘଷମି, ଘର୍ ଦୁଆର ଅବସ୍ଥା ହେଇଗଲାନ ବୋଲମି ଆର୍ କହେମି। ଯେନ୍ତା କରି ବି ଭାତ୍ ଟିକେ ସିଆଡ଼େ ବସେଇ ଦେଇଛେଁ, ଭାତ୍ ହଉଛେ। ଆଜି କାଣା ହେଇଛେ ଯିବେ ଯିବୁ ଏନ୍ତା ବୋତରେ ଜଲୁଛେ ଯେ କିନି ପୁରା କହ ନେ ନା, ପୁରା ମାନେ ସବୁ କିଛି ଜାଲି ଦଉଛେ। ପଖାଲ୍ ଟିକେ କରମି ବୋଲଛେଁ ଆଏଜ୍, ଇଚ୍ଛା ଲାଗୁଛେ ପଖାଲ୍ ଖାଇମି। ପଖାଲ୍ ଆରୁ ବଡ଼ି ଦେଇକରି ମାଖନ୍ ଶାଗ୍ ମସ୍ତ, ପିଆଜ୍ ଦେଇକରି, ଟମାଟର ଗୁଟେ ଛୋଟ୍ଟା ଦେଇକରି ବନାମି, ମସ୍ତ ଟେଷ୍ଟି ଟେଷ୍ଟି ବାଲା। ଏ ପ୍ରଭୁ, ଗୋଡ଼ ମୋର୍ କେନ୍ତା ହେଇଛେ ଦେଖୁଛେଁ। ଇଟା ଦେଖ, ଫୁଲିଛେ। ଆରେ ଇ ଗୋଟେ ଦେଖ, ପୁରା ବେଙ୍ଗ ବାଗି ହେଇକରି ଫୁଲିଛେ। ସୋ, ମତେ କିନି ମୋର୍ ଜଣେ ଭିଉଅର୍ସଟେ କହୁଥିଲେ ଯେ ପର୍ଚିକେ ଟିକେ ଏନ୍ତା ସିରମେଟ୍ କରିଦେବ ନା ଝିଲି, ଭଲ୍ ଦିସ୍ବା ବୋଲିକରି। ତ ମୁଇଁ ବି ଖୁବ୍ ଦିନୁ ମୋର୍ ମନରେ ଅଛେ ଯେ ପର୍ଚିକେ ପଲସ୍ତର କରିଦଉଁ ତଲକେ ବୋଲିକରି, ଲେକିନ୍ କିନି ଆମର୍ ଘରେ ବଜା ଜଲ୍ଦି ନାଇଁ ବାଜେ, ଟିକେ ମତେ ଟୁଣ୍ ବଜାବାକେ ପଡ଼୍ସି, ତ ହେଥିର୍ ଲାଗି ଟିକେ ମୁଇଁ ତୁମ୍ ପଡୁଛେଁ। ଫେର୍ ବି ଦେଖୁଛେଁ ଯଦି ହେବା ବେଲେ। ଆମର୍ କ୍ୱାର୍ଟର ମୁଇଁ କେତେ ମୁସ୍କିଲ୍ ସେ ମୁଇଁ କରିଥିନି ଜାନିଛ? 12 ବଜା ରଡ୍ ଖରାରେ ଅଂଶିକା ପୁଚୁଣ୍ଡୁ ଏଡ଼କି ଥିଲା, ତାହାକେ ଖାକେ ଚେକେ କରି ମୁଇଁ ମେଟାଲ୍ ବେଟେଁ। ଆମର୍ ଖେତ୍ରେ ଥିଲା କିନି ମେଟାଲ୍, ତ ସେନ ବେଟେଁ ବୋଲି କରିକିନି ଆଜି ଆମର୍ କ୍ୱାର୍ଟର ଟିକେ ପଲସ୍ତର ହେଇଛେ। ତାଙ୍କର୍ ହାତେ କିଛି ନାଇଁ ହୁଏ, କିଛି ଗୁଟେ ବି ନାଇଁ ହୁଏ ପୁରା, ମାନେ ଘରର୍ କିଛି କାମ୍ ଗୁଟେ ସେ ଲୋକେ ଦିଶେ ହିଁ ନାଇଁ। କାଲି ଫିର୍ କେଁ କାମ୍ କର୍ମି ବୋଲଛନ୍, ଜୁଆ ଖେଲି ପଲେଇଥିଲେ ଆରୁ ଜାନିଛ। ରାତି 8 ବାଜଲା ଘରକେ ଢୁକିଛନ୍ ଆରୁ। କେଁ କାମ୍ କର୍ମି? କେଁ କାମ୍ ଅଛି କେଁ? ମାନେ ଦେଖେଇ ଦେଇଛେଁ ଯେ ଇଟା ଟିକେ ସାଇଡ୍ ଦିଅ ବୋଲିକରି, ଫେର୍ ବି ନାଇଁ, କେଁ କାମ୍ ଅଛି? କାଁ କରବ ହେତି? ତ ଜଣେ ମୋର୍ କହୁଥିଲେ ଯେ ଝିଲି, ସବକର୍ ତ ଇନ୍ଦିରା ଆବାସ ଘର୍ ଆସୁଛେ, ଆରୁ ତମର୍ ନାଇଁ ଆସବାର୍ କେଁ ବୋଲିକରି, ତମେ ବି ସିରମେଟ୍ ଘରଟେ ବନେଇ ପକାତ କିନି ବୋଲି। ତ ସିରମେଟ୍ ଘର୍ ବନାବାଟା କିନି ମୋର୍ ଲାଗି ବହୁତ ବଡ଼୍ କଥା ନାଇଁ ସେ। ଲେକିନ୍ ଆମର୍ ଘରର୍ ଜାଗାର ଟିକେ ଅସୁବିଧା ହଉଛେ ବୋଲ ତ, ନାଇଁ ହେଲେ ତ, ବହୁତ ମାନେ ଆଲିଶାନ ଘର୍ ନାଇଁ ହେଲେ ବି ସିରମେଟ୍ ଘରଟେ ବନେଇ ପାରତି। ଯେନ୍ ସୁନା ରୂପା ଘିନି ଘିନି ଯେନ୍ ସାରୁଛେଁ ନାଇଁ କାଏଁ, ହେ ପଇସା ଘର୍ ଟିକେ ବନେଇ ବି ପାରତି। ଲେକିନ୍ ଆମର୍ ଘରର୍ ଝମେଲା ଟିକେ ଅଛେ ବେଲିକେ ନାଇଁ ବନାବାର୍। ଆର୍ ଗୁଟେ ବି କଥା ଏ, ଆମର୍ ଘର୍ ଆସିଥିଲା ବେଲିକେ କିନି, ଦେବ୍ର ଆକାଉଣ୍ଟରେ ପଡ଼ିଥିଲା 40,000 ଟଙ୍କା। ତ ଦେବ୍କେ କହେନି ମୁଇଁ, ଯ ଟିକେ ଉଠେଇ ଆନବ ପଇସା ଆରୁ ବୋଲିକରି। ତ ସେ କିନି କାଣା କଲେ, ବର୍ଷା କିରା ମନେ କିରି ରଙ୍ଗୁଛି ମୋ ଦେହ ସାରା। କାଣା କଲେ, ଯାଇକରି କିନି 40,000 ଉଠାଲେ ଆର୍ 20,000 ପଡ଼ିଥିଲା ବେଲେ 20,000 ଟଙ୍କା ଗ୍ୟାପ୍ ମାରିଦେଲେ। ସେ 20,000ରେ ମୋର୍ ୟୁଟ୍ୟୁବ୍ ପେମେଣ୍ଟ 9,000 ପଡ଼ିଥିଲା ହେଇ ମାସ୍ର, ଆରୁ SHG ଗ୍ରୁପ୍ରୁ 10,000 ଟଙ୍କା ଲୋନ୍ ଆନିକରି ଗାଡ଼ି ମୁକଲେଇ ଦେଇଥିଲି। ସେ ଗାଡ଼ିକେ ଫିର୍ ଥରେ ବନ୍ଧା କରିଛନ୍, ସେଟା ମୁକଲାବାର୍ ଲାଗି ଫିର୍ ମୋର୍ ସୁନା ମାଗୁଛନ୍, ଯେନ୍ଟାକି ମୁଇଁ ଛଞ୍ଚି ଛଞ୍ଚି କରି, ନୁକି ନୁକି କରି, ଚୁରେ ଚୁରେ କରି ଘିନିଛେଁ। ମୋର୍ ପିନ୍ଧବାର୍ ଲାଗି, ସେ ମୋର୍ ପିନ୍ଧବାର୍ ଲାଗି ହେଲେ ତ ମୁଇଁ ସବୁବେଲେ ଉଲେହି କରି ବୁଲୁଥିଲି, ମୋର୍ ଲାଗି ନାଇଁ ଘିନବାର୍। ମୁଇଁ କିନି ମୋର୍ ସୁନ୍ଦ୍ରୀ ଲାଗି ଘିନିଛେଁ। ପିଲା ତ କମେଇ ପକାବା, ଲେକିନ୍ ଟୁକିଲ୍ କାହିଁ କମେଇ ଯିବା କହ? ତ ହେଥିର୍ ଲାଗି ଫ୍ୟୁଚର୍ ଲାଗି ଘିନି କରି ରଖିଛେଁ। ତ ବସ୍ ସେଟା ଥିଲା କଥା। ଆରୁ ଘର୍ ତ ଏଛେନ୍ ମତେ ନାଇଁ ଲାଗବାର୍ ଯେ ଆମେ ବନାମୁ ବୋଲିକରି, ଫିର୍ ବି ଏଥି କିଛି କମି ନାଇଁ ନା, ଭଲ୍ ଅଛି, ମତେ ତ ଭଲ୍ ଲାଗୁଛେ, କୋଇ ନାଇଁ। ବସ୍ ଏତ୍କି କଥା ଯେ କିନି ଛତ୍ ଉପରୁ ପାଏନ୍ ନାଇଁ ଗଲୁଥାଉ, ବାକି ଘର୍ ଯେନ୍ତା ବି ଥାଉ, ମୁଇଁ ଆଡ଼ଜଷ୍ଟ କରି ପକାମି। ଛତ୍ ଉପରୁ ପାଏନ୍ ନାଇଁ ଗଲୁ, ଇ ଗୁଟେ ଜିନିଷଟା ମୁଇଁ ଆଡ଼ଜଷ୍ଟ ନାଇଁ କରିପାରେ, ଯେନ୍ଟା କି ସେଟା ବି ମୁଇଁ ସଲ୍ଭ କରି ପକାନି। ଆରୁ ଏଟା ବି ହାର୍ ବନ୍ଧା କନୁ ଆମେ, ଆରୁ ସେଟାକେ ମୁକଲେ ଏଇଟା ଆଡ଼ବେଷ୍ଟର ଦେଇଥିନୁ, ହେଁ। ତାରପରେ ଫିର୍ ମୁଇଁ ପଇସା ଯୋଡ଼ ତୋଡ଼ କରିକିନା ଫିର୍ ହାର୍କେ ମୁକଲେ ଆନିଥିନି, ଫିର୍ କେତେବେଲେ ନେଇକରି ବନ୍ଧା କରିଦେଲି। ମୁକଲେ ଆନିଥିନି ମୁଇଁ, ଜାନିଛ? ମତେ ବେଲେ 45,000 ଆରୁ ଆନିଥିଲେ 80,000 କି 75,000 ଏନ୍ତା ଆନିଥିଲେ ପଇସା। ତ ଫିର୍ ବି ଯୋଡ଼ ତୋଡ଼ କରି କରି ଗ୍ରୁପ୍ ପଇସା ପଇସି ଉଠେଇ କରି ମୁଇଁ ଫିର୍ ବି ଏଇଟା ମୋର୍ ହାର୍କେ ମୁକଲେ ଆନିଥିଲି। ତାରପରେ କିନି ଫିର୍ ବନ୍ଧା କରିଦେଲି, ସେଟା ବୁଡ଼ିଗଲା। ଏକ୍ଚୁଆଲି ମୁଇଁ ନାଇଁ ଜାନି ପାରଲି ଯେ ବନ୍ଧା ହେଇଛେ ବୋଲି, ନାଇଁ ହେଲେ ତ ମୁଇଁ ମୁକଲେ ପକେଇଥିତି। ଏବେ ପସ୍ତେ ଲାଗ୍ସି, 2 ଭରିକେ କିନି 2 ଲାଖ ଟଙ୍କା ହେଲାନା, 94,000 ଗୁଟେ ଭରିକେ। ତ କାଣା କହେବ ଆରୁ ନାଇଁ। ତ ବସ୍ ସେଟା ଥିଲା କଥା, ଯାଏସି ମୁନଗା ଡାଲ୍ ଟିକେ ତୁଲସି, ଆର୍ ଚାଲନ୍ ଆପଣମାନେ ଫିର୍ କଣ୍ଟିନ୍ୟୁ କରନ୍ ଭିଡ଼ିଓ। ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ସେତ୍କି। ଆମର୍ କିନି ଘରେ ଏଖା ଦେଶୀ ମୁନଗା ଗଛ୍ ଅଛେ, ତ ସେନ ଡାଲ୍ କିନି ବହୁତ ଟେଷ୍ଟି ଲାଗ୍ସି। ଆର୍ ବରି, ପିଆଜ୍, ଟମାଟର୍ ଟିକେ ଦେଇକରି ରାନ୍ଧବ ବେଲେ କିନି ପୁରା ସୁପର ଡୁପର ଟେଷ୍ଟି ଲାଗ୍ସି। ପଖାଲ୍ ଖୁରେ କିନି ଆରାମସେ ପଲେଇ ଯିବା, ବାକି କିଛି ଥାଉ ନାଇଁ ଥାଉ। ବାକି ସରକାରୀ ଡାଲ୍ ଟିକେ ମତେ ଭଲ୍ ନାଇଁ ଲାଗେ, ଲେକିନ୍ ଆମର୍ ପୁରା ଦେଶୀଟା ଏଡ଼କି ଏଡ଼କି ଛୋଟ୍ ଛୋଟ୍ ପତର୍ ହେସି। ତ ଗୁଟେ ହି ଝରେ ପାରଲି ମୁଇଁ, ଆରୁ ତ ଝରବାର୍ ନାଇଁ, ତ କେନ୍ତା କରମି ଯେ କେଜାନି। ତ ଇନ କିନି ମୁଇଁ ଯେନ୍ ରଡ଼୍ ଗୁଟେ ଥିଲା ଆମର୍, ତ ସେ ରଡ଼୍ରେ କିନି ଇନ ମୁଇଁ ଖେନିକେ ହିଁ ଭାଙ୍ଗିଦେମି। ଖେନି ହିଁ ଭାଙ୍ଗି ଦେସି ମୁଇଁ, ଜାନିଛ କିନି। ଏକ୍ଚୁଆଲି ଆମର୍ ଯେନ୍ ଘର୍ ସାଇଡ଼୍ରେ ଯେନ୍ ଖେନି ମାନେ ଅଛି କିନି, ଭାଙ୍ଗଲା ବେଲେ ଆଡ଼ବେଷ୍ଟର୍ ଉପରେ ପଡ଼ବା, ତ ହେଥିର୍ ଲାଗି କିନି ଆମର୍ ଘର୍ ସାଇଡ଼୍ରଟାକେ ମୁଇଁ ଭାଙ୍ଗି ଦେସି, ବାକି ସବୁ ଆଡ଼ଟା ଥିସି। ଏଥିରେ ମୁନଗା ବି ବହୁତ ଟେଷ୍ଟି ଲାଗ୍ସି। ଆଲୁ ମୁନଗା ଯଦି ରାନ୍ଧିଛନ୍ କେଁ, ପୁରା ମାନେ ଥାଲେ ଭାତ୍ କେତେବେଲେ ସରିଯିବା ସୋର୍ ବି ନାଇଁ, ବହୁତ ଟେଷ୍ଟି ଲାଗ୍ସି। ହେଥିର୍ ଲାଗି କିନି ଦେବ୍ କହୁଥିଲେ ଇ ଗଛ୍କେ କୁଟି ଦେମା ବୁନ୍ଧୁ ବୋଲିକରି, ଲେକିନ୍ ମୁଇଁ କହେଲି ନାଇଁ, ଆମେ ଗଛ୍କେ ନାଇଁ କୁଟୁଁ। ବାକି ତମେ ଯେନ୍ ଗଛ୍କେ ବି କୁଟ, ବାକି ଗଛ୍କେ କୁଟି ନାଇଁ ଦିଆବେନି, କାରଣ କିନି ଏଥିର୍ ଡାଲ୍ ବି ଭଲ୍ ଲାଗ୍ସି, ଫଲ୍ ବି ଭଲ୍ ଲାଗ୍ସି। ଆରୁ ଗୁଟେ କେବେ ଶାଗ୍ ତୁନ୍ କିଛି ନାଇଁ ଥିବା ବେଲେ କେବେ ଡାଲ୍ ଦଉଛେ, କେବେ ଫଲ୍ ଦଉଛେ, ଶାଗ୍ ରାନ୍ଧିକରି ଆମେ ଖାଉଛୁଁ। ତ ମତେ ଫଲ୍ତି ଗଛ୍କେ କୁଟିଲେ ବିଲକୁଲ୍ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି ଯେଁ ବି ଗଛ୍ ହେଇଥାଉ ସେଟା, ବାକି ଫଲୁଛେ ଫଲ୍ ବେଲେ ସେ ଗଛ୍କେ ମତେ କୁଟବାକେ ଭଲ୍ ନାଇଁ ଲାଗେ। ତ ଏନ ଖେନି ଯେତେବେଲେ ଆଗେ ଭାଙ୍ଗଲେ କିନି ମା କିନି ଗୁଏଲ୍ ଦିଅନ୍, ଲେକିନ୍ ଏବେ କିନି କିଛି ନାଇଁ କହନ୍, କାରଣ ଆମେ ତ ଆମର୍ ଘର୍ ବାଟଟା ଭାଙ୍ଗୁଛୁଁ। ଯଦି ଘର୍ ବାଟଟା ଯଦି ନାଇଁ ଭାଙ୍ଗମୁ, ଫିର୍ ବଡ଼୍ ବଡ଼୍ ହେବା ଖେନି, ଫିର୍ ଆଡ଼ବେଷ୍ଟର ଉପରେ ପଡ଼ବା ତ ଭଲ୍ ନାଇଁ ଲାଗେ। ଆମର୍ ଆଡ଼ବେଷ୍ଟର ବି ଫାଟବା ଆରୁ ପ୍ଲସ୍ ଏଇଟା ବି ଫାଟବା, ଆମର୍ ଯେନ୍ ଛାଏନ୍ ବି ଫାଟବା, ଉପରେ ଦେଇଛୁଁ କିନି, ଖପର୍ ଦେଇଛୁଁ କିନି। ତ ଇନ ତାପରେ ଏବେକା ବଛା ବୁଛି କରସି ସବୁ ଡାଲ୍କେ ଆରୁ ଗଞ୍ଜରେ ଇ କରମି। ତ ବହୁତ ମାନେ ବଢ଼ିଆ ବଢ଼ିଆ ଡାଲ୍ ହେଇଥିଲା। ତ ଏବେ ଗଲା ଥର ମୁଇଁ ଭାଙ୍ଗିଥିଲି କିନି, ସେନ ଇଟା ପିକେ ଥିଲା ବେଲକେ କିନି ବଢ଼ିଆ ବଢ଼ିଆ ହେଇଥିଲା। ତ ମୁଇଁ ଆରାମସେ କରି ସେ ଆଡ଼େ କିନି ପଖାଲ୍ କରିଦେମି ଆରୁ ଡାଲ୍ ଟିକେ କରମି ଆଏଜ୍। ଆରୁ କାଣା କରମି, ବରି ଚୁରା ଟିକେ କରମି, କାରଣ ଡାଲ୍ ଭେଲ୍ ଆୟୁ ନି ଖାଏବା। ତ ହେଥିର୍ ଲାଗି କିନି ପଖାଲ୍ ସାଙ୍ଗେ ବଡ଼ି ଚୁରା ଟିକେ ହେଇଥିବା ବେଲେ ମୋର୍ ପିଲା ଛୁଆ କିନି ମାନେ ସାରି ଦେସନ୍। ଏବେ ଗୁଟେ ଯେନ୍ ଗୀତ ନାଇଁ କେଁ, ପଖାଲକୁ ବଡ଼ି ଚୁରା ବାଢ଼ିବୁ ବସି, କାମରୁ ଫେରିଲେ ମତେ ଦବୁ ଲୋ ଘସି। ଇ ଗୀତ ଶୁନିଥିବେ ଏକା, ତ ହେନ୍ତା ବାଗି କଥା ଏ। ତ ଶାଗ୍ ହେବା, ବଡ଼ି ଚୁରା ହେବା, ଆରୁ ପଖାଲ୍ ହେବା। ବାସି ବି ଦୁରା ବାଗି ଅଛି, ବାସି ଯଦି ହେବା ବେଲେ ମୁଇଁ ବି ଖାଇଦେମି, କାରଣ ବାସି ଭଲ୍ ଲାଗ୍ସି ଜାନିଛନ୍ ତ। ତ ଶାଗ୍ ଜଲ୍ଦି ଜଲ୍ଦି ବାଛି ପକାସି, ଆରୁ ଆପଣମାନେ କେତେ ବୋର୍ ହଉଥିବେ ମୋର୍ ସାଙ୍ଗେ ନି। ବାକି ବୋର୍ ତ କରମି ଏଖା, ଆପଣମାନଙ୍କୁ ଥୋଡ଼ି ଛାଡ଼ମି ବୋଲଛନ୍ କାଏଁ? ତ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଯେନ୍ ମାନେ ବି ନୂଆ ଅଛନ୍, ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍କେ ବି ଦେଖିବେ, ପ୍ରିୟା ଦେବ ପ୍ରିଦେବକେ ବି, ଦୁଇଟା ଚ୍ୟାନେଲ୍ ମୋର୍ ଅଛେ। ଯେନ୍ଟା ବି ଦେଖିବେ, ମାନେ ଦୁଇଟା ବି ଦେଖିବେ, ଆପଣମାନଙ୍କର ଇଚ୍ଛା ଯେନ୍ତା ଭଲ୍ ଲାଗ୍ବା ହେନ୍ତା କରବେ। ତାପରେ ଇନ ମୁଇଁ କିନି କପଡ଼ା ଲତା ଆଜି ମୁଇଁ ଅଖଲେ ନାଇଁ ଥିଲି, ତ କପଡ଼ା ଲତାକେ ବି ଟିକେ ଅଖଲେ ପକାସି। ଥରେ ଅଖଲେ ଥିଲି ବୋଲ ତ ତାପରେ ପାଏନ୍ ସରିଗଲା, ନାଇଁ ଆସ୍ଲା ନା ପାଏନ୍, ତ ହେଥିର୍ ଲାଗି କିନି ମୁଇଁ କାମ୍ ସରାସି, ତାର୍ ପରେ ଯାଇକରି ଇନ ଅଖଲାମି ବେନି ବୋଲ ତ। ତ ଟାଙ୍କିରେ ତ ପାଏନ୍ ଥିସି ଆମର୍, ତ ଟାଙ୍କିର୍ ପାଏନ୍ରେ ଅଖଲା ଅଖଲି କର୍ମି। ତ ଦେଇଥିଲେ ପାଇ ବୋଲି ଯେନ୍ କଥାଟେ ଅଛି ନାଇଁ କେଁ, ଯଦି ଆମେ କାହାକେ ଦେଇଥିମା ବେଲେ ଆମର୍ ବେଲେ ଯାଇକରି କିଏ ଦେବା, ଆରୁ ଯଦି ଆମେ କାହାର୍ ହେଲ୍ପ କରିଥିମା ବେଲେ ଆମର୍ ବେଲେ କିଏ ହେଲ୍ପ କରବା, ଆର୍ ଯଦି ଆମେ କାହାକେ ଭଲ୍ କହିଥିମୁ ବେଲେ ସେ ବି ଆମର୍ ବିଷୟରେ ଲୋକ ନିକେ ଭଲ୍ କଥା କହେବା। ନାଇଁ ହେଲେ କିନି କିଏ କାହାର୍ ନାଇଁ ହୁଅନ୍। ଯେତେବେଲେ ଜରୁରତ୍ ପଡ଼୍ସି କିନି ସେତେବେଲେକେ ପଛ୍ କରିଦେସନ୍। ସତ୍ କଥା କିନି? ଯଦି ଆମେ କାହାକେ ଯଦି ନାଇଁ ଖାଇକରି ବି ଦେଇଥିମୁ ନାଇଁ, ସେ ନାଇଁ କେଁ, ସେ ବି ଦିନେ ସେ ଦିନକା ଆମକେ ବି ନାଇଁ ଖାଇକରି ଦେଇଥିଲା, ଆମେ ବି ଦେଇଦେମୁ ବଲବା। ଲେକିନ୍ ଯେତେବେଲେ ଜରୁରତ୍ ଲାଗୁଥିବା ଆରୁ ଆମର୍ ଜରୁରତ୍ର ବେଲେ ଯଦି ସାମ୍ନା ବାଲା କିଛି ହାତ୍ ଗୁଟେ ନାଇଁ ବଟେଇ ଦଉଥିବା, ଇଟା ଆମର୍ ଦିନ୍ କାଲ୍ ଅଛେ ବୋଲିକରି, ଲେକିନ୍ ସେ ଲୋକର୍ ବେଲକେ ଇ ଲୋକ୍ ବି ତ କିଛି ନାଇଁ କରିଦିଅ, ଆମର୍ ବେଲେ କେନ କରିଦେଇଥିଲା ଯେ ଆମେ କରିଦେମା, ଏନ୍ତା ନାଇଁ କେଁ? ତ ଦେଇଥିଲେ ଯାଇକରି ପାଇ ବୋଲି କଥାଟେ ନାଇଁ ଅଛେ କେଁ? ତ ଇ କଥାରେ ହିଁ ଲାଗୁ ହେଇଛେ ସାୟଦ୍। ତ ମୋର୍ ବି ଆଜ୍ ଗୋଡ଼୍ ଦୁଖୁଛେ ଯେତେବେଲକେ କିନି କେନ୍ କରିଦେବା ମତେ କାମ୍। ଏକ୍ଚୁଆଲି ହେତ୍କି ତ ନାଇଁ ଦୁଖବାର୍ ବୋଲ ତ, ମତେ ବସ୍ ଖାଲି ଚାଲବା ବୁଲବା ଲାଗି ଟିକେ ଅସୁବିଧା ହଉଛେ। ଇ ଟାଇମ୍ରେ ଯଦି ମତେ ଦେବ୍ ଯଦି କିଛି ହେଲ୍ପ ନାଇଁ କରୁଛନ୍ ନି କେଁ, ଦେଖବ ମୁଇଁ ବି ତାକର୍ ବେଲେ ହେଲ୍ପ ନାଇଁ କରେଁ, ସତେ ନାଇଁ କରେଁ। ହେତେ ବେଲକେ ଆଲୁ ଛୁଲୁଥ ବଲମି ବସିକରି ବଲମି। କାରଣ ମତେ କିନି ବହୁତ ଦରଦ୍ ହଉଛେ ଆରୁ ଚାଲି ବି ନାଇଁ ପାରୁଛେଁ। ବାକି ଫେର୍ ବି କାମ୍ କରବାର୍ ଏତ୍କି ତ ସାହସ୍ ଅଛେ ବୋଲ ତ, କାମ୍ ନାଇଁ କଲେ କିଏ କରିଦେବା ବୋଲିକରି। ତ ତାର୍ ପରେ କିନି ଇନ ମୁନଗା ଡାଲ୍ ରାନ୍ଧମି ଏବେକା, ଇଟା ଟିକେ ଟାଇମ୍ ହେଇଥିଲା ନା। ପହଲା କିନି ବଢ଼ି ଦୁରା ଭାଜି କରି ଇ କରସିଁ, ଆରୁ ମୁଇଁ କିନି ଆଦତ୍ ଲଗେଇଦେନି ନା, ଆମର୍ ବାବୁକେ, ଆମର୍ ନନୀକେ, ସବକେ ହି ଭଲ୍ ଲାଗ୍ସି ଜାନିଛ। ଦିନ୍ ଗୁଟେ କିନି ଆମର୍ ଅଂଶିକା ନେଲା ହେଁ, ବଢ଼ି ଚୁରା ଟିକେ ନେଇଥିଲା, ତାକର୍ ଘରେ ଟିକେ ମାଛ୍ କି ମାଂସ କାଣା ଗୁଟେ ରାନ୍ଧିଥିଲେ। ତ ଆମର୍ ଘରେ ଦାଏଲ୍ ଆର୍ ବଢ଼ି ଚୁରା କରିଥିନୁ, ତ ଦାଏଲ୍ ନାଇଁ ଖାଏମି ବଏଲା, ବଢ଼ି ଚୁରା ଟିକେ ନେଇ କରିଯାଇଥିଲା। ତ ଯେତେବେଲେ କିନି ସବକେ ଆଦତ୍ ହେଇଗଲା ତାର୍ ପରେ। ତ ହେନ୍ତା ଆମର୍ ଘରେ ବି ହେନ୍ତା ଆଦତ୍। ଆରୁ ମୁଇଁ ବି, ଆମର୍ ଘରେ ବି ନାଇଁ ଖାଉଥିଲୁ ବୋଲ ତ, ଏନ୍ତା ଧୀରେ ଧୀରେ ଆମର୍ ଘରେ ବି ସବକେ ଆଦତ୍ ହେଇଗଲା। ଇନ କିନି ବାଇଗନ୍ ଭର୍ତ୍ତା ନାଇଁ କରୁଥାଇ, ଆଲୁ ଭର୍ତ୍ତା ନାଇଁ କରୁଥାଇ। ଆମର୍ ପାଟନାଗଡ଼ ବାଟର୍ ଲୋକ୍ ଖାଲି, ଆମେ ଯେନ୍ ଆସିଥିନୁ ପାଟନାଗଡ଼ ବେଲେ, ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଲୋକ୍ କହୁଛେଁ। ତ ଆମେ ଟିକେ ଟିକେ ଖାଲି ଏନ୍ତା କରି କରି ଖାଉଁ ବୋଲ ତ। ଏବେ ବାକି ଅଣ୍ଡା ଭୁର୍ଜି, ଇ ସବୁ ଜିନିଷ୍ କିନି ନାଇଁ ହଉଥିଲା। ଆମର୍ ଘର୍ ପାଖେ ଆଖର୍ କଥା କହୁଛେଁ, ଆମର୍ ଗାଁର୍ କଥା ନାଇଁ କହବାର୍। ତ କୁହୁଲୁଛେ ଯେନ୍ ବତରେ ଯେ ଇଆଡ଼େ ବି କୁହୁଲୁଛେ, ଇଆଡ଼େ ବି କୁହୁଲୁଛେ। 12 ବାଜଲା କି 11 ବାଜଲା ନି, 11ରୁ 12, ଇଟା ଘାଇକି କୁହୁଲିବାର୍ ଷ୍ଟାର୍ଟ ହେସି ଜାନିଛ କିନି। ଇଆଡ଼େ ଗଲ, ଇଆଡ଼େ କୁହୁଲିବା, ଇଆଡ଼େ ଗଲ, ଇଆଡ଼େ କୁହୁଲିବା। ମୋର୍ ଆଖିର୍ ପାଏନ୍ ପୁରା ନିଥିରି ଯାଉଥିଲା, କାନ୍ଦି ପକଉଥିଲି ମୁଇଁ ଜାନିଛ। ତାପରେ ଭାଜି ଭୁଜା କରି କାଢ଼ିଦେଲି। ଅଳ୍ପ ଟିକେ ତେଲ୍ ଥି ଭାଜୁଛେଁ, ଆଗର୍ ବାଗି ଖୁବ୍ ତେଲ୍ ନାଇଁ ଦେବାର୍ ନା। ତ ଅଳ୍ପ ଟିକେ ତେଲ୍ରେ ଦେଇକରି ଭାଜିଦେନି, ଆରୁ ଟିକେ ବାକି ଶାଗ୍ରେ ଲଗାମି, ଟିକେ ବାକି ବଡ଼ି ଚୁରା କରିଦେମି। ତ ବସ୍, ସେଟା ଥିଲା କଥା। ତାପରେ ପିଆଜ୍ କିନି ଦୁଇ ତିନିଟା ଦେମି, ଆରୁ କିନି ଇନ ଯେନ୍ ମୁନଗା ଶାଗ୍ରେ କିନି ପିଆଜ୍ ଯେତେ ଦେବ ନି କେଁ ହେତେ ଭଲ୍ ଲାଗ୍ସି। କୁଲେର୍ ଶାଗ୍ରେ ବି ପିଆଜ୍ ଯେତେ ଦେବ କିନି ହେତେ ଭଲ୍ ଲାଗ୍ସି। ତ ଇନ ଆଜି ଚଖୁ ମତେ ମିଲଲା ନାଇଁ, ତ ମୁଇଁ ପନଖିକେ ଧାର୍ କରି ପକେଇଛେଁ, ଟିକେ ଟିକେ ଧାର୍ ହେଇଛେ। ତ ଏନ୍ତା ବସିକରି ଯଦି ଚୁଲିରେ ରାନ୍ଧବ ବେଲେ କିନି ପନଖିରେ କାଟବ ବେଲେ ଭଲ୍ ହେସି, ଆରୁ ଚଖୁରେ ଯଦି ଗ୍ୟାସ୍ରେ ରାନ୍ଧବ ବେଲେ ଠିଆ ଠିଆ କରବ ବେଲେ ଭଲ୍ ହେସି, ମାନେ ଯେନ୍ କଟା ବଛା ଜିନିଷଟା। ତ ତାରପରେ ଇନ ପିଆଜ୍ ଦୁଇ ତିନିଟା କେନ୍ତା କାଟି କରି ଦେଇଦେନି, ତାପରେ ଏବେ ମିର୍ଚା ବି ଦୁଇ ତିନିଟା ଦେଇଦେନି। ଆଉ ଇନ କିନି ନନୀର୍ ମା ବି ଆଇସିଥିଲେ ଆମର୍ ଇନିକେ, ତ ଖଟ୍ ପକା ହେଇଥିଲା, ତାକର୍ ସାଙ୍ଗେ ବି ଟିକେ କଥା ହଉଥିନି, ଆର୍ ଫୋନ୍ରେ ବି ଟିକେ କଥା ହଉଥିଲି। ତ ଫୋନ୍ରେ କାହାର ସାଙ୍ଗେ ଗୁଟେ କଥା ହଉଥିନି, ମତେ ସୋର୍ ନାଇଁ ଆସବାର୍ ନା। ତ ପିଆଜ୍କେ ତାପରେ ଭଲସେ ଟିକେ ଭଜା ଭୁଜି କରିଦେନି, ଆରୁ ପିଆଜ୍ ଭାଜି ହେଲା ପରେ କିନି ଟମାଟର୍ ଫାଲେ ବାଗି ଦେମି, କାରଣ ଶାଗ୍ ବି କମ୍ କିନି ହେଥିର୍ ଲାଗି। ଜୁଏ ବି କେତେ କୁହୁଲି କୁହୁଲି ଝଲୁଥିଲା ଜାନିଛ। ମାନେ 11 ବାଜଲା ବେଲେ କିନି ଇଆଡ଼େ ସିଆଡ଼େ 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 କରିକିରି ପୁରା ଧୁକା ଇଆଡ଼ୁ ପିଟସି, ଇଆଡ଼ୁ ପିଟସି, ଯେନ୍ ଆଡ଼େ ଯିବ ହିଆଡ଼େ କୁହୁଲିସି, ମତେ ପୁରା ବିରବିଛା ଲାଗିଯାଏସି ଜାନିଛ। ତାପରେ ପାତଲ୍ ଘଣ୍ଟା ଫାଲେ ବାଗି ଦେମି, ଗୁଲାଟା ଗୁଟେ ନାଇଁ ଦିଆ, ଗୁଲାଟା ଗୁଟେ ଦେମି କେଁ ବୋଲିଥିନି, ଆର୍ ଫିର୍ ଭାବଲି ବହୁତ୍ ଭେଜା ଭେଜା ହେଇଯିବା, ଟମାଟର ଟମାଟର ହେଇଯିବା ବେଲେ ଛାଡ଼, ନାଇଁ ଦିଆ ବେନି, ଆର୍ ଫାଲେକେ ଏଟା ରଖିବୁ କାଲି, ନାହେଲେ ଦେବ୍ କିନି ଫେର୍ କଲ୍ କଲ୍ ହେବେ ବୋଲିକରି। ଆମେ ନିଜେ ହେଲେ ତ ଯେନ୍ତା ହେଲେ ବି ଖାଇଦେସୁଁ, ତାକର୍ ମନ୍ ଇଚ୍ଛା ରାନ୍ଧବାର୍ ପଡ଼୍ସି କିନି ହେଥିର୍ ଲାଗି। ତ ଇଟା ଯେନ୍ ବତରେ କୁହୁଲିଛେ, ମୁଡ଼୍ ମାଡ଼୍ ମୋର୍ ଖରାପ୍ ହେଇଯାଉଛେ, ଇଆଡ଼େ ଆର୍ ଇଆଡ଼େ ହେଇ ହେଇ କରି ମୁଇଁ ମରୁଛେଁ। ତ ତାର୍ପରେ ଇନ ଟିକେ ଭାଜିଦେନି, ଭାଜି ହେଲା ପରେ କିନି ଇନ ଅଳ୍ପ ଟିକେ ନୁନ୍ ଦେଇଦେଲି। ତାର୍ପରେ ଇଟା ମାନେ ସବୁ ନେଇକରି ରଖିଦେମି, ଆରୁ ଇନ ଶାଗ୍କେ ଦେଇଦେମି ବଲ ତ। ନୁନ୍ ଦେଇକରି ସେ ପାତଲ୍ ଘଣ୍ଟାକେ ମୁଇଁ ଖାଇଦେଲି, ଇସ୍, ସେଟା ଭିଡ଼ିଓ ଥି ଆସିଯାଇଛି। ତ ଇନ ଦେଖନ୍, ଫେର୍ ଭାଜିଦେଲି, ଭାଜି ହେଲା ପରେ କିନି ଇନ ଶାଗ୍କେ ଦେଇଦେଲି, ଧୁଇ କରି ରଖିଥିଲି ବଲ ତ ଅଲରେଡ଼ି। ଆରୁ ଶାଗ୍କେ କିଛି ଲୋକ୍ କିନି ନାଇଁ ଧୁଅନ୍, ଲେକିନ୍ ମୁଇଁ କିନି ଧୁଇସିଁ, କାରଣ କେନ୍ ଚେରେ ଚିନଗୁନ୍ ବସିଥିବା, କେନ୍ କିଡ଼ା ପଟଙ୍ଗା ରଙ୍ଗିଥିବା କିନି, ହେଥିର୍ ଲାଗି ମୁଇଁ ହେନ୍ତା କରସିଁ, ଟିକେ ଧୁଇ ଦେସି ବଲ ତ। ଆର୍ କେତେ ଅଳ୍ପ ଟିକେ ଶାଗ୍ ବାକି ଆମ ଘରକେ ହେଇଯିବା ବଲ ତ ଏତ୍କି ଶାଗ୍। ତ ତାର୍ପରେ ଇନ ହେଇଗଲା, ହେଇଗଲା ପରେ କିନି ବଡ଼ିକେ ଟିକେ ରୁଚି ଦେନି, ହାତେ ନା ଟିକେ କ୍ରସ୍ କରିଦେନି ନା ବଲ ତ। ଆରୁ ତାର୍ପରେ କିନି ଶାଗ୍ରେ ପକେଇଦେମି। ତ ହେତେବେଲେ ଜୁଏ ଦେଖ ଧରୁ ନାଇଁ ଥିଲା, ଏବେ ଦେଖ କେତେ ମସ୍ତ ଧରୁଛେ। ଯେତେବେଲେ ଆବଶ୍ୟକ ଥିଲେ ହେତେବେଲେ ଜୁଏ ଧରେନି, ଯେତେବେଲେ ଆବଶ୍ୟକ ନାଇଁ ଥିବା ହେତେବେଲେ ଖୁବ୍ ଜଲସି, ମତେ ହେନ୍ତା ଲାଗ୍ସି ଜାନିଛ। ତ ବସ୍, ସରିଗଲା ଇନ ଆମର ମୁନଗା ଡାଲ୍ ଶାଗ୍। ସିଙ୍ଗ୍ ଦୁଇଟା ବାହାର୍ କରବାର୍ ବହୁତ୍ ଜରୁରୀ ଅଛେ, ନାହେଲେ ଭଲ୍ ନାଇଁ ଦିଶେ। ତ ଜଣେ କିନି ମତେ କମେଣ୍ଟ କରି କରି କହୁଥିଲେ ଯେ ତମର୍ ଡେଢ଼ ଶଶୁର୍ ମାନେ ବ୍ରଦର ଇନ୍ ଲ ମାନେ ଥିଲେ ତମେ ଉଢ଼ନା ନାଇଁ ଦିଅ କେଁ, ଆମେ ବି ଡ୍ରେସ୍ ପିନ୍ଧସୁଁ ବାକି ଆମେ ଉଢ଼ନା ଦେସୁଁ ବୋଲିକରି। ତ ଉଢ଼ନା ଆମର୍ ଇନ ନାଇଁ ଦିଅନ୍, ମାନେ ଆମେ ତ ନାଇଁ ଦଉଁ ବଲ ତ, ଆମେ ନୂଆ ବିହା ହେଇକରି ଆସିଥିଲେ ବି ନାଇଁ ଦଉଁ କି ପୁରୁନା ହେଇଥିଲେ ବି ନାଇଁ ଦଉଁ। ତ କେବେ ବି ନାଇଁ ଦେବାର୍ ବେଲ୍କେ ଆମେ ନାଇଁ ଦଉଁ, କିଏ ବି ନାଇଁ ଦିଅନ୍ ବଲ ତ। ମୁଇଁ ବୋଲି ନାଇଁ ସେ, ମୁଇଁ ଯେତେବେଲେ ଆରୁ ନୂଆ ନୂଆ ବିହା ହେଇକରି ଆସିଥିଲେ ବି କେନ୍ ବି ଉଢ଼ନା ଦେଇକରି ବି ବାଟ୍ ନାଇଁ ଚାଲନ୍, ଆମେ ବି ନାଇଁ ଚାଲି। ତ ବାକି ମୋର୍ ମାନବାରେ କିନି ଉଢ଼ନା ଦେବାରୁ କିନି ବେଶୀ କିନି ମନ୍ ଭିତରେ ରେସ୍ପେକ୍ଟ ଥିବାର୍ ଅଛେ। ଆମର୍ ଇନ କିନି ଡେଢ଼ ଶଶୁର୍ ଥିଲେ କିନି ଖଟେ ପିଢ଼େ ବି ନାଇଁ ବସନ୍, ବାକି ମୁଇଁ ଭିଡ଼ିଓ କରୁଥିମି ବେଲେ ଟିକେ ବସି ଦେସି, ନାହେଲେ ଦାଦା ଘର୍ ସିଆଡ଼େ ଅଛେ, ଆର୍ ସେମାନେ ସିଆଡ଼େ ଏଖା ବାହାରିସନ୍, ଆମର୍ ବାଟ୍କେ ନାଇଁ ଆସନ୍। ଯଦି ଆମର୍ ବାଟେ ଯଦି ଲାଟ୍ରିନ୍ ଫେଟ୍ରିନ୍ ଯଦି ଆସ୍ବେ ବେଲେ କିନି ମୁଇଁ ଏନ୍ତା ଠିଆ ହେଇଦେସୁଁ, ଖଟେ ପିଢ଼େ ଯଦି ବସିଥିଲେ କିନି ଆମେ ଠିଆ ହେଇଦେସୁଁ। ଆରୁ ସେମାନେ ଯଦି ଦୁଆରେ ବସିଥିବେ ବେଲେ ବି ଆମେ ଖଟେ ପିଢ଼େ ନାଇଁ ବସୁଁ ବଲ ତ, ଆରୁ ଆମେ ଇନ ନାଇଁ ବସନ୍ ତ, ହେଟା ଏଖା ଯେନ୍ ବାଟେ ଯେନ୍ତା କଥା ଏ। ତ ଆମର୍ ଇନ କିନି ଉଢ଼ନା ନାଇଁ ଦିଅନ୍ ବେଲ୍କେ ଆମେ ବି କିଏ ବି ଉଢ଼ନା ବି ନାଇଁ ଦଉଁ। ତ ବସ୍, ସେଟା ଥିଲା କଥା। ଆରୁ ଆମର୍ ଇନ କିନି ପୁତ୍ରା ପୁଅ ମନ୍କେ ବି ଟିକେ ମାନସନ୍, ବାକି ଆମେ ହେତ୍କି ନାଇଁ ମାନି ପାରୁଁ, ଯେନ୍ତା କି ଖଟେ ପିଢ଼େ ନାଇଁ ବସନ୍। ତାର୍ ପରେ ଉଢ଼ନା ଯେନ୍ଟା ଦେବାର୍ଟା ନାଇଁ କେଁ, ଉଢ଼ନା ଯଦି ଆମେ ମୁହୁଁ ନୁକେଇ କରି ବି ଯଦି ଖୁବ୍ ଡେଙ୍ଗ୍ ତକ୍ ଉଢ଼ନା ଦେମୁ ବେଲେ ବି କିନି ମନ୍ ଭିତରୁ ରେସ୍ପେକ୍ଟ ଦେବାର୍ ଅଛେ। ଆରୁ ଆମେ ଛିଆ ଛୁଇ ନାଇଁ କରୁଁ ବଲ ତ, କେନ୍ କେନ୍ ବାଟେ ଲୋକ୍ ତ ଛିଆ ଟୁଆ ବି କରସନ୍, ଆମେ ନାଇଁ ଛିଉଁ ଡେଢ଼ ଶଶୁର୍ ମନ୍କେ। ତ ଯେନ୍ ବାଟର୍ ଯେନ୍ତା ଏ, ଆମର୍ ବାଟେ ଯେନ୍ତା ଏ, ଆମେ ହେନ୍ତା ରହୁଛୁଁ। ଆର୍ ଆମେ ତ କେନ୍ ଆଡ଼େ ଯାଉଁ ବି ନାଇଁ ଯେ, ମୁଇଁ ପ୍ରାୟ ଉହ୍ନି ବି ନାଇଁ ଧରେ। ଆସ୍ଲା ବେଲେ ଉହ୍ନି ଧରୁଥିଲି, ଏବେ ଭଲ୍ସେ ଉହ୍ନି ବି ନାଇଁ ଧରେ ମୁଇଁ, କାଣା କି ଉହ୍ନି ଧରି ଧରି ବୁଲୁଥିବ ବୋଲି। ଆର୍ ନାଇଟି ମାନେ ବି ପିନ୍ଧିଲେ ବି ଆମେ ଭଲ୍ସେ ଉହ୍ନି ନାଇଁ ଧରୁଁ। ତ ଆମର୍ ଘରେ ଏତ୍କି ଫ୍ରିଡମ୍ ଦେଇଛନ୍ ବଲ ତ, ଆରୁ ମୋର୍ ଶଶୁର୍ ବି କିଛି ନାଇଁ କହନ୍ ବେଲ୍କେ ଆମେ କିଛି ହେତ୍କି ଉପରେ ଧ୍ୟାନ୍ ବି ନାଇଁ ଯାଏ ଆମର୍। ବାକି ଆଏଜ୍ କହୁଛନ୍ ବେଲ୍କେ ହେଟା ମୁଇଁ କହିଦଉଛେଁ ଟିକେ, ଆରୁ ନାଇଁ ହେଲେ କିନି ହେନ୍ତା ଆମେ ଉହ୍ନା ନାଇଁ ଦଉଁ, ଆର୍ ଆମେ ଛିଆ ଟୁଆ ନାଇଁ କରୁଁ। ଆର୍ ବାକି ରହେଲା ଖଟେ ପିଢ଼େ ବି ଆମେ ନାଇଁ ବସୁଁ। ତ ବସ୍, ସେଟା ଥିଲା କଥା। ରହେସି ମୁଇଁ ଆଜି। ଆରୁ କିନି ମୋର୍ ମାନବାରେ ତ ହେନ୍ତା ବି ରେସ୍ପେକ୍ଟ ମନ୍ ଭିତରୁ ଦେବାର୍ କଥା, ଆରୁ ପଛଆଡ଼େ ହୁଡ଼ୁଥିବ ଆର୍ ମୁହଁ ଆଗେ ଦେଖେଇ ହଉଥିବ, ହେନ୍ତା ବିଲକୁଲ୍ ନାଇଁ। ଆମେ ରେସ୍ପେକ୍ଟ କରସୁଁ ଆରୁ କଥାକେ ମାନସୁଁ ବି, ଆରୁ ଆମେ ଜବାବ୍ ବି ନାଇଁ ଦଉଁ, ସତ୍ କହେବାକେ ଗଲେ। ତ ଏତ୍କି ହିଁ ଥିସି ସାୟଦ୍ ରେସ୍ପେକ୍ଟରେ। ତ ଆମେ ରେସ୍ପେକ୍ଟ କରସୁଁ, ବାକି ଉଢ଼ନା ନାଇଁ ଦଉଁ। ଆରୁ ଉଢ଼ନା ଦେଲେ ରେସ୍ପେକ୍ଟ କର କି ନାଇଁ କର, କାଣା ଫରକ୍ ପଡୁଛେ ବାଗି କଥା ଏ। ତ ବସ୍ ଯେତେ ଯାହାର୍ ବାଟେ ଯେନ୍ତା ଚଲିଛେ ହେନ୍ତା କରୁଛନ୍। ତ ବସ୍ ରହେସି ମୁଇଁ ଆରୁ।